ହ୍ୟାଲୋ ଭାଇମାନେ, ଯେନ୍ମାନେ କି ଫାୟାରମ୍ୟାନ୍ ଏକ୍ଜାମ୍ ଦେଇଛ ଆର୍ ଜୁଗିଛ କି କଟ୍ ଅଫ୍ କେବକେ ଜାନି ହେବା ଆରୁ ରିଜଲ୍ଟ କେବକେ ଆସ୍ବା ବେଲେ, କହେବାର୍ କାରଣ କାଣା କି, ଭିଡ଼ିଓ ବନାଇବାର୍ କାରଣ କାଣା କି, ଇଟା ଆମେ ରନ୍ କରି ଆସିଥିନୁ। ଦେଖ, ଇଟା ଖରା ବେଲେ ବି ରନ୍ କରି ଆସିଥିନୁ ନଦୀର୍ ବାଲ୍କେ। ଯେହେତୁ ଭାଇ ଗାଁ ଗହଲିଆ ପିଲା, ତ ଆମମାନଙ୍କର୍ ରିଟେନ୍ ହେତ୍କି ଭଲ୍ ନାଇଁ ହୁଏ। ଆମମାନେ ଯାହା ବି ଆଗେ ଜବ୍ ଯେନ୍ଟା ଥିଲା, ଚାକିରି କରନ୍, ଯେନ୍ ଆଗେ ମାନେ ଯେନ୍ ଓଡ଼ିଶା ପୋଲିସ୍, ଫାୟାରମ୍ୟାନ୍ ବାହାରେ, ସେନେ ମାନେ ଆମମାନେ ଫିଜିକାଲ୍ ନେ ବଢ଼ିଆ ଇଭେଣ୍ଟ କରିଦଉଥିନୁ। ଆମ ଗାଁ ଗହଲିଆ ପିଲାମାନଙ୍କର କଥା କହୁଛେଁ। ଆର୍ ବାକି ରିଟେନ୍ ଠିକ୍ ନାଇଁ ହେଲେ ବି ଜଷ୍ଟ ପାସିଂ ମାର୍କ ରଖଲେ ବି ଆମମାନେ ଚାକିରି ପାଇଯାଉଥିନୁ। ଏବେ ତ ଭାଇ ଓଡ଼ିଶା ଗଭର୍ନମେଣ୍ଟ ଯେନ୍ ଇଟା କରିଦେଲା, ସେନେ ତ ଆଗେ ରିଟେନ୍ ଦେବାକେ ପଡୁଛେ। ରିଟେନ୍ ତ ଜାନିଛ, ତ ଟାଉନ୍ ବି ତ ବେଶୀ ଦୂରେ ଅଛେ, କୋଚିଂ ଫୋଚିଂ ନାଇଁ, ଟ୍ୟୁସନ୍ ଫ୍ୟୁସନ୍ ନାଇଁ। ଯାହା ଟିକେ ଜାନିଛୁଁ ୟୁଟ୍ୟୁବ୍ ବଲବାର୍ ଜିନିଷ୍ ହେଲା, ଇଣ୍ଟରନେଟ୍ ହେଲା, ଇନୁ ଜାନିଛୁଁ। ତ ଆମମାନଙ୍କର ପଢ଼ା ଲେଖା ହେତ୍କି ନାଇଁ। ଏକ୍ଚୁଆଲି ଫାୟାରମ୍ୟାନ୍ ନାଇଁ କେଁ, ଆମର୍ ଗାଁ ଗହଲିଆ ପିଲାମାନେ ଏଖା ପାଇତୁଁ ଯଦି ଆଗଲା ରିସ୍ତା ହେଲେ। ଏବେ ତ ଜାନୁଛ, ଆଗେ ରିଟେନ୍ କରିଦେଲାକେ ତ ପଢ଼ା ଲେଖା ହେତ୍କି ନାଇଁ ହେଇପାରୁଛେ ନା। ଯାହା ଟିକେ ଟିକେ ୟୁଟ୍ୟୁବ୍‌ନୁ ଦେଖୁଛୁଁ ଆର୍ ଯାଉଛୁଁ ଆର୍ ପରୀକ୍ଷା ଦଉଛୁଁ। ଇନେ କେନ୍ ପିଲାମାନେ ଫାଇଦା ମାରିଛନ୍ ବଏଲେ, ଯେନ୍‌ମାନେ କି ନିଜକେ ଟେଷ୍ଟ କରବାକେ ଯାଇଛନ୍ ଆର୍ ଏକ୍ଜାମ୍ ଦେଇଛନ୍। ସିଟି, ବିଡି, କାଁ କାଁଟା ମାନେ ଏସ୍ଏସ୍ସି, ଏମ୍ଟିଏସ୍, ମୁଇଁ ତ ପୋଷ୍ଟ୍‌ର ନାଁ ବି ଭଲସେ ନି ଜାନେ। ବଡ଼୍ ବଡ଼୍ ଏକ୍ଜାମ୍ ମାନେ ଦେସନ୍, ସେମାନେ ଯାଇଛନ୍ ଆର୍ ଏକ୍ଜାମ୍ ଦେଇ ପାରୁଛନ୍। ସେମାନେ ଫିଜିକାଲ୍ ଦି ବି ନି ଯାହାନ୍, ଯେନ୍ଟା ଶୁନବାକେ ପାଉଛେଁ ୟୁଟ୍ୟୁବ୍‌ର ଭିଡ଼ିଓ ମାନକେ। ଫିଜିକାଲ୍ ଦି ନି ଯାହାନ୍, ମାତର୍ ନାଁକେ ଏକ୍ଜାମ୍ ଦେଇଛନ୍। ସେମାନେ ଦି ତ ନି ଯାହାନ୍, ମାତର୍ ଆମମାନଙ୍କର ଗୁଟେ ଲୋକର୍ ପୋଷ୍ଟ୍‌କେ ଖେଇ ବସୁଛନ୍। ଯେତେ ସତୁନ୍ କଟ୍ ଅଫ୍ ହେଇଯାଉଛେ, ଆମମାନକେ ସେ ମଉକା ନି ମିଲବା ନା, ଆମେ ଫିଲ୍ଡ ବି ଦେଖି ନି ପାରବା ନା ଫିଜିକାଲ୍ କାଜେ। ଯଦି ସେମାନେ ନାଇଁ ଯାଇତେ ନା ବୋଇଲେ କମ୍ କଟ୍ ଅଫ୍ ଯାଇତା, ଆର୍ କମ୍ କଟ୍ ଅଫ୍ ଯାଇତା ବୋଇଲେ ଆମମାନଙ୍କର ପାଇବାର ଚାନ୍ସ ଟିକେ ବଢ଼ି ଯାଇତା। କେଇର୍ ଧନ୍ଦା ହେଲା ଏଇଟା, ଓଡ଼ିଶା ଗଭର୍ନମେଣ୍ଟ କାଁଟା କରିଦେଲା ଯେ ବୁଝି ନି ହଉଛେ। ତା ଏଟା ରନ୍ କରି ଯାଇଥିନି ଆର୍ ମୁଡ୍ ଅଫ୍ ହେଇଗଲା, ସେ ଭାଇ ଗୁଟେ ଦେଖେଇଦେଲା ମକେ ଭିଡ଼ିଓ ଯେ। ଏତ୍କି ଯିବା କଟ୍ ଅଫ୍ ରହି 75 ଯିବା, ତାପରେ ଏସ୍ସି ଯିବା 60 ଆର୍ ଏସ୍ଟି ଯିବା 55 ପ୍ଲସ୍। କେ ଜାନି ହେତ୍କି ଯିବା କି ତାର୍ନୁ ଅଧିକ୍ ଯିବା କି ତାର୍ନୁ କମ୍ ଯିବା। ମାତର୍ ଇ କଟ୍ ଅଫ୍‌କେ ଦେଖଲା ପରେ ଲାଗୁଛେ ଯେ ଆର୍ ଫିଜିକାଲ୍ ନାଇଁ କରନା ବୋଲି। ନିଜେ ହତାଶ ଲାଗିଯାଉଛେ ମନ୍‌କେ, ନିରାଶ ଲାଗିଯାଉଛେ ନା। ଫିଜିକାଲ୍ କରବାକେ ବି ଇଚ୍ଛା ନାଇଁ ଲାଗ୍ବାର୍ ନା। ଆର୍ ପାରେ ପାରେ ଘରେ ଯାଇକରି ଭାବୁଛୁଁ ଯେ ଫିଜିକାଲ୍ ନେ ତ ବେଶୀ ଗୁଦା ଇଭେଣ୍ଟ ଅଛେ। ଇଭେଣ୍ଟକେ ଯଦି କ୍ଲିୟର୍ କରବାର୍ ଅଛେ, ଯଦି ନା ଆଇଗଲା, ବାଇଚାନ୍ସ ଭାଗ୍ୟ ସାଥ୍ ଦେଲା ଆର୍ ନା ଆସିଗଲା, ଆମର୍ଟା ତ ହେନ୍ତା ବି କମ୍ ମାର୍କ ଅଛେ, ଆଶା ନାଇଁ ଲାଗ୍ବାର୍ ହେତ୍କି ହେବା ବୋଲି ନା ନୁହଁ। ଯଦି ବାଇଚାନ୍ସ ଆସିଗଲା ବେଲେ ଫିଜିକାଲ୍ ହେନେ ଯାଇକରି ନାଇଁ ପାରନୁ ବେଲେ ହେନେ ଖୁବ୍ ବାଧବା। ରିଟେନ୍ ଫିଜିକାଲ୍ କାଜେ ନା ନାଇଁ ହେଲା ବେଲେ ହେତ୍କି ନାଇଁ ବାଧେ। ଯଦି ଫିଜିକାଲ୍‌କେ ନା ଆଇକରି ହେନେକେ ଯିମୁ ଆର୍ ଯଦି ନାଇଁ ପାରନୁ ଫିଜିକାଲ୍ ଇଭେଣ୍ଟ କ୍ଲିୟର୍ କରି ବେଲେ ସେଟା ଖୁବ୍ ବାଧବା। ତ ହେ ଜିନିଷ୍ କାଜେ ଏଖାନି ମୁଇଁ ବୁଝି ନାଇଁ ପାରଛେଁ ଯେ ରନ୍ କରମି ଆରୁ ବାକି ଇଭେଣ୍ଟ କ୍ଲିୟର୍ କରବାକେ ଇଆଡ଼େ ପ୍ରାକ୍ଟିସ୍ କରମି କି ନାଇଁ କରେଁ ବୋଲି। କାଁଟା କରସିଁ ରେ ଭାଇମାନେ, ମୁଡ୍ ଖରାପ୍ ହେଇଯାଉଛେ। ଯେନ୍, ହଏ, ଯେନ୍ ଲୋକମାନେ ଯେନ୍ କମ୍ୟୁନିଟି ପୋଷ୍ଟ ମାନେ କରୁଛନ୍, କହୁଛନ୍ ଯେ ମାନେ 50,000 ପିଲା ଭୋଟ୍ କରିଛନ୍, ସେ 50,000 ପିଲା 75 ପ୍ଲସ୍ ଭୋଟ୍ କରିଛନ୍, 75ରୁ ଅଧିକ୍ ମାର୍କ ହେବାରଟାକେ ଭୋଟ୍ କରିଛନ୍ ବୋଇଲେ ଆମେ ଆର୍ କାଁ କରମୁ? ଆମେ ତ 50 ମାର୍କ ପ୍ଲସ୍ ବାଲେ, ସେମାନେ ତ 75 ପ୍ଲସ୍ ବାଲେ। ଆର୍ ପାରେ ପାରେ ଗୁଟେ ଗୁଟେ ଭିଡ଼ିଓ ନେ କହି ଦଉଛନ୍ ଯେ ହେତ୍କି କଟ୍ ଅଫ୍ ଯିବା 75 ପ୍ଲସ୍ ଏଖା। ମାତର୍ ଆର୍ ପଛେ ପଛେ କହୁଛନ୍ ଯେ ହେତ୍କି ନାଇଁ ଯା, ତାର୍ନୁ କମ୍ ମାର୍କ ଯିବା। ବୁଝି ନାଇଁ ପାରଛେଁ କାର୍ କଥାକେ ଭରସା କରମି, କେନ୍ ୟୁଟ୍ୟୁବର୍ କଥା କହୁଛନ୍। ଆରୁ ଦିନେ ଦେଖନି ଯେ ତ ଗୁଟେ କହିଲା ଯେ 35 ପ୍ଲସ୍ ଯିବା ୟୁଆର୍, ବାକି ଜିନିଷ୍ ତ ଛାଡ଼ି ଦିଅ। ବୋଇଲେ ଇଟା କାଣା ହେସି ଆମର୍ କିନି କେଁ, ଆମମାନେ ଏକ୍ଜାମ୍ ଗୁଟେ ଦେଇଦେମୁ ଆର୍ ସେ ଏକ୍ଜାମ୍ ନେ ସେ ଜବ୍‌କେ ଆଶ୍ କରମୁ। ମନ୍ ତ ନାଇଁ ମାନେ ନା ଯେ ଦୁସରା ଟପିକ୍ ଖୁଲିକରି ପଢ଼ବାଗିର୍। ଦେଖ, ଏବେ ମୁଇଁ ଏକ୍ଜାମ୍ ଦେନି 27 ତାରିଖ, ସେତ୍କି ଦିନୁ ଆଜ୍ ତକ୍ ବହି ନାଇଁ ଡୁଙ୍ଗବାର୍ ତାଲ୍। ଏବେ ଯଦି କଟ୍ ଅଫ୍ ହେଇଗଲା ଆର୍ କଟ୍ ଅଫ୍ ନେ ସିଲେକ୍ସନ୍ ହେଲା ତ ଠିକ୍ ଅଛେ, ଫିଜିକାଲ୍ ଯାଇକରି ଚାକିରି ବାକିରି ଗୁଟେ ମିଲବା। ଆର୍ ଯଦି କଟ୍ ଅଫ୍ ନେ ନା ନାଇଁ ହେଲା ବୋଇଲେ ଆର୍ ଥରେ ପଢ଼ବାକେ ପଡ଼ବା। ବୋଇଲେ ଏବେ ଇଚ୍ଛା ଏଖା ନାଇଁ ଲାଗୁଛେ, ମନ୍ ଏଖା ନାଇଁ ଲାଗୁଛେ ଯେ ନିକେ ଉଞ୍ଜା ବହିକେ ଡୁଙ୍ଗବାଗିର୍ ଆର୍ ପଢ଼ାପଢ଼ି କରବାଗିର୍। ଏବେ କଟ୍ ଅଫ୍ ନେ ଆଇଲା ତ ଠିକ୍, ଆର୍ ନାଇଁ ହେଲା ବୋଇଲେ ଦେଖ, ଆର୍ ଥରେ ସେ ସିଲାବସ୍ ଫାଷ୍ଟ ଷ୍ଟାର୍ଟିଂ ନୁ ଷ୍ଟାର୍ଟ କର, ଷ୍ଟାର୍ଟିଂ ନୁ ABCD ପଢ଼ଲା ବାଗି ଲାଗି ନେବା। ସେ ଜିନିଷ୍ କ୍ଲିୟର୍ କରି କର ଆର୍ ଦିନ ଭାଗି ଯିବା, ତାପରେ ଆର୍ ନୂଆ ପୋଷ୍ଟ ହେଇଯିବା, ସେ ପୋଷ୍ଟକେ କାଜେ ପଢ଼ୁ ପଢ଼ୁ ଏଖା ବାକି ଜିନିଷ୍ ଛାଡ଼ି ଏଖା ଦିଅନ। ତ ସେଥିର୍ ଲାଗି ନାଇଁ କେଁ ଭାଇମାନେ, ମୁଡ୍ ଇଆଡ଼େ ଅଫ୍ ହେଇଯାଉଛେ। ଯେତ୍କି ଜଲ୍ଦି ଏଇଟା ରିଜଲ୍ଟ, ହେତ୍କି ଜଲ୍ଦି ଭଲ୍ ହେତା। ରିଜଲ୍ଟ ଆସ୍ବାର୍ ନି ଆର୍ ଆମର୍ ମାନଙ୍କର୍ ମୁଡ୍ ଖରାପ୍ ହେଇଯାଉଛେ ଇଆଡ଼େ। ଅଧିକ ପିଲା ରନ୍ କରୁଛନ୍ ଯେନ୍ଟା ଭଲ୍ ମାର୍କ ଅଛେ, ଆର୍ ଅଧିକ ପିଲା ନାଇଁ କରବାର୍। ଆର୍ ଅଧିକ ଯେନ୍ ମାନେ କଟ୍ ଅଫ୍ ବଢ଼େଇ ଦେଇଛନ୍, ସେମାନେ ଘରେ ବସିଛନ୍, କହୁଛନ୍ ଯେ ଏକ୍ଜାମ୍ ଦେଇ ନାଇଁ ଯାଉଁ, ବୋଲେ ସରି, ଫିଜିକାଲ୍ ଦେଇ ନାଇଁ ଯାଉଁ। ତ ସାଲେ, ଫିଜିକାଲ୍ ଯଦି ଦେଇ ନାଇଁ ଯିବାର ଇଚ୍ଛା ଥିଲା, କାଏଁ କାଜେ ଏକ୍ଜାମ୍ ଦେଲ? ଆମମାନଙ୍କର ମୁଡ୍ କାଏଁ ମାରଲ? ଜାନିଛ ତ ଓଡ଼ିଶା ଗଭର୍ନମେଣ୍ଟ ନେ ଗୁଟେ ଯଦି ଡିଫେନ୍ସ କାଜେ ଏକ୍ଜାମ୍ ହଉଛେ ବୋଲେ ସେମାନେ ତମେ 100କେ 100 ବି ରଖିଦେବ, କାଏଁ ଯେ କି ଇଜି ଲେଭେଲ୍ ହେବା। ସେ ଇଜି ଲେଭେଲ୍ ଲେଖା ଆମମାନେ ନାଇଁ ଜାନୁ, ଯେହେତୁ ଆମମାନେ ହେତ୍କି ପଢ଼ା ଲେଖା ପିଲା ନାଇଁ ସେ। ଆକ୍ଚୁଆଲି ଏନ୍ତା ନାଇଁ ହେବାର୍ କଥା, ଆଗେ ରିଟେନ୍ ନାଇଁ କରବାର୍ ଥିଲା। ଆଗେ ଯେନ୍ଟା ଫିଜିକାଲ୍ ହେ ସେଟା ଏକା ଠିକ୍ ଥିଲା, ଫିଜିକାଲ୍ ନେ ମାର୍କ ଫାର୍କ ମିଲେ। ସେଟା ବି ସେକେଣ୍ଡ ସିଲେକ୍ସନ୍ ବହରା ବାକି ନାଇଁ ଯେ, ସେନର୍ ଡାଉଟ୍ ଏକା। ବହରାମି ବୋଲେ ଲେଖବାର୍ ବି ନାଇଁ। ମନର୍ କଥାଟେ କହେସିଁ ତମନ୍‌କେ, ହାଲକା ଲାଗ୍ବା ବଲି ଆର୍ କହିଦେନି। ହଉ, ଚାଲ ଭାଇମାନେ, ଦେଖମା କେବକେ ରିଜଲ୍ଟ ଆସୁଛେ ଯେ। ସିଲେକ୍ସନ୍ ହେଲା ବୋଲେ ତ ଠିକ୍ ଅଛେ, ଆଉ ଯଦି ନାଇଁ ହେବାର୍ ବୋଲେ ଆଗକେ ବି ତ ପୋଷ୍ଟ ଆସୁଛେ, OSF ଆସୁଛେ, IRB ଆସୁଛେ, ଫରେଷ୍ଟ ଗାର୍ଡ ଯେନ୍ଟା ପକେଇଛୁଁ, ଏକ୍ସାଇଜ୍ କନଷ୍ଟେବଲ୍ ଆସୁଛେ, ସେନର୍ ଏକ୍ଜାମ୍ ଦେମା। ହେଲେ ହାର୍ ନାଇଁ ମାନବାର୍ ଯେ ଭାଇମାନେ। ଚାଲ, ରହୁଛେଁ ତାହେଲେ।